ଇ ବର୍ଷେ ଇଟା ପହେଲା ଆମେ ଧାନ୍ ମଡୁଛୁଁ। ତ ଆଜି ଆମର ଏଇଟା ଧାନ୍ ମଡାମୁ ଏଇନେ ପହେଲା କରି ଇଟା। ସାରଲୁ ହୋ। ଥାକି ଲାଗଲା ହୋ। ତ ଏବେ ଜଷ୍ଟ ମଡ଼େଇ ସାରଲୁ, ପାଖାପାଖି ହେଲା କେତେ? 30 ମିନିଟ୍। ତ ଏବେ ମୁଇଁ ଘର୍ ଯାଉଛେଁ ନା, ବେଲେ ବସ୍ତା ବୁସ୍ତି ଆନମି ହୋ। ବସ୍ତା ଆନିଛେଁ ଆଜି ଆମ୍ମା, ମୁଇଁ ତ ନାଇଁ ଆନୁ। ଲେକିନ୍ ଘର୍ ଯାସି, ବେଲେ ମମତା ମତେ ଫୋନ୍ କଲେ, କେନ୍ଥି ଲାଗି। ବେଲେ କେନ୍ଟା ଛାଡ଼ି ଦେଇଥିବା ଘରେ, ସେଟା ଆନବାର୍ ଲାଗି। ତ ଚାଲଲି ମୁଇଁ ଏବେ ଘର୍। ଆଦେ ଗୁଟେ ଆମର୍ ଡୁଲି ଅଛେ, ଏଟା ପାଚୁଛେ ଏବେ। ତାପରେ ଇଆଡ଼ରଟା ମାନେ ଏଟା କାଟା ହେଇଥିଲା, ଇନର୍ କେତେ ପାଞ୍ଚ ଛଅଟା କାଟା ହେଇଥିଲା, ଆର୍ ଅଛେ ତାଲି। ପହଞ୍ଚିଲି ହେଲେ ସେମାନେ କବାଟ ଦେଇ ଦେଇଛନ୍, ଖୁଲବାର ବି ନି। ଖୁଲ, ଖୁଲ। ଏ ଦେ ମୋବାଇଲ କେ କହୁଛେ, କାହାକେ କହୁଛନ୍ ବୋଲଛନ୍ ଗଲେ ତ। ଖୁଲ, ଜଲଦି ଖୁଲ, କବାଟ ଖୁଲ। ଖୁଲ ନ, ଲୋକ୍ ଗୁଟେ ଇଛା। ଧାନ ମଡ଼ାବାଟା ସରଲା, ତାରପରେ ଏବେ ଧାନ ଆନବାଟା ବାକି ରହେଲା। ତ ପହଞ୍ଚିଲି ହୋ ଘର୍। କେନ୍ଥି ଲାଗି ଫୋନ୍ କଲ କହ? କାହାକେ? ମକେ। ତମକେ ମୁଇଁ କଲ୍ ନି କରବାର୍ ତ। କେନ୍ତା ସେ ତମର ଯାଇଥିସି ଯେ? ନି। ଓ, ମୁଇଁ ଗଲାଟା ଯାଇଥିବା। ହଁ। ଓ, ମୁଇଁ ବେଡ଼ା ଏନ୍ତା ତ ମୁଇଁ ଫୋନ୍ କରୁଛନ୍ ବେଲି ଆର୍ ଫେର୍ ପଲେଇ ଅଛେ ଏଇଟା। ହେ ବୁଆ। ଏମିତି ବି ବନେ ଦିନ ହେଲା ହୋ, ଆମର୍ ବ୍ଲଗ୍ଟା ନାଇଁ ହଉଥି। ତ ଇ ବ୍ଲଗ୍ରେ ସବକେ ସ୍ୱାଗତ। ଆର୍ ମୋର୍ ସାଙ୍ଗେ ଅଛନ୍। ହାଏ। ତ ମୋର୍ ସାଙ୍ଗେ ଅଛନ୍ ମମତା। ତ ମୁଇଁ ଏବେ ଖେତ୍ରୁ ଏଲି, ଖେତ୍ରୁ ବେଲେ ଏମେ ତ ନାଇଁ ଜାନିଥି ହୋ, ଧାନ୍ ମଡ଼ଉଛନ୍ ବୋଲିକିନା। ତ ଯେତେବେଲେ ଖାନା ଖାଉଥିନୁ, ହେତ୍କି ବେଲେ ଫୋନ୍ କଲା ଗୁଟେ କି ଧାନ୍ ମଡ଼ଉଛନ୍ ବୋଲିକିନା, ତ ମୁଇଁ ଧାନ୍ ମଡ଼େଇ ଯାଇଥିଲି। ଆର୍ ଖେତରେ ଅଛନ୍ ଆମ୍ମା ଆର୍ ଆପା, ଧାନ୍ ତ ମଡ଼ା ହେଇ ସାରିଲାନା, ଖାଲି ଏଛନ୍ ଧୁରବାର୍ ଅଛେ ଧାନ୍ କେ, କେନ୍ଥି, ପ୍ୟାକେଟ୍ ଥି। ତ ପ୍ୟାକେଟ୍ ବି ଆମର୍ ରେଡି। ତ ଏଟା ଅଛେ, କେନ୍ଟା ହୋ, ଇଲା। ତ ପ୍ୟାକେଟ୍ ବି ଆମର୍ ରେଡି କରା ହେଲାନା। ତ ଏବେ ଯାକେ ଭରେଙ୍ଗେ, ଯିକରି ପୁନମୁ ହୋ, ଆର୍ ଆନମୁ। ବିଷ୍ଣୁଙ୍କ ଭକତ ଆସି ରଥେ ନେବେ ବୋହି। ଶୁଣୁଥିବୁ ଚାନାନୁଣି ବେନି କର୍ଣ୍ଣ ଦେଇ। ମୋହର ଯେ ବ୍ରତ କରୁଥିବୁ। ଜୟ ପ୍ରଭୁ ଲକ୍ଷ୍ମୀ, ପ୍ରଭୁ ଦୀପାଣୀ, ପ୍ରଭୁ ଶୁଣ ଜୟ। ଏଇଟା ଲକ୍ଷ୍ମୀ ଆଗେ ଅଲଗାଟା ବନା ହେନି। ଆଗରଟା ଧାନ ଅଛି ନା ଯେ, ଆଗେ ପୁରା ଧାନ ସବୁଆଡ଼େ ରଥ ବାଗିର୍ ହେଇକିରି। ହଁ। ଲକ୍ଷ୍ମୀକେ ଟିକେ ଆମେ ପ୍ରାକ୍ଟିସ୍ କରିପାରୁ। ଏବେ ହଏ, ଟିକେ ମଡର୍ନ ହିସାବରେ, ମଡର୍ନ। ଆରୁ ମୂଷା ନାଇଁ ଖାଇପାରେ। ନାଇଁ ଖାଇପାରେ ନା। ହଁ। ଅଏଲା କାଠ ଲାଗୁଛି। ଓହୋ, ଅଏଲା କାଠ। ହଁ। ଅଏଲା କାଠ ଲାଗୁଛି ବୋଲି ମୂଷା ନାଇଁ ଖାଇପାରେ। ହଁ। ଧାନ ହେଲେ ସବୁ ଖାଇଦେବା ମୂଷା। ହଁ। ତ ଏଇଟା ଦେବଗୁନିଆ ହେଲା ତମେ? ହଁ। ଓହୋ। ଏଇଟା ଆମର୍ ଘରକେ ଦେବଗୁନିଆ। ଗୋଟେ ଏଜ୍ ହନ୍ ହୋ, ଏମିତି କିଛି ନାଇଁ ସେ। ଦେଖ ଦେବକୁନିଆ ମାନେ, ଆଜି କେନ୍ଟା ଗୁରୁବାର ତ ଲକ୍ଷ୍ମୀ ଗୁଟେ ଧରିଦେଲେ ଆରୁ ଲକ୍ଷ୍ମୀକେ କେନ୍ ହେଲେ ଇଗ୍ନୋର କରି ପାରବା କେନୁ, ହେଥିର୍ ଲାଗି ନେବାର୍କେ ପଡ଼ଲା। ତ ସେଟା ପଇସାରେ ତ ତୁଲା ନାଇଁ ଯେ, ଦିଆ ହେଲା, ଆନା ହେଲା, ଏବେ ନେଇକିନା ମାନେ ରଖଲେ ହେନ। ଇସନ୍ ମୋର୍ ମା ଆଏବା କେଁ କେଁ ବୋଲବା ଯେ କେନ୍ ଜାନି, ଏକ ତ ନି ତ କହେ। କାଁ ବୋଲସନ୍ କି ଇଟା, କେନ୍ଟା ମଗଶିର ମାସ୍ ତ ନାଇଁ ଆଏବାର୍ ହୋ, କାର୍ତ୍ତିକ ମାସ୍ ଏଇଟା। ତ କାର୍ତ୍ତିକ ମାସ୍ ବି କାଁ ବୋଲସନ୍ ଯେ, କେନ୍ଟା ପୂଜା ପାଠ ବେଶୀ ଥିସି, ଏମିତି ବି କାର୍ତ୍ତିକ ମାସ୍ ସାରା ମାନସନ୍। ତ ମୁଇଁ ଗୁଟେ ଜିନିଷ୍ ନୋଟିସ୍ କରିଛେଁ, ଛୁଆ ବେଲୁ ଦେଖିଛେଁ ଦେବଗୁନିଆ ମନକେ ଏମିତି ମାସେ ଆଏସନ୍, ତାର୍ ସାଙ୍ଗେ ସାଙ୍ଗେ ଗୁରୁବାର ଦିନ ଏକା ଆଏସନ୍, ଯେନ୍ତି ବି ଗୁରୁବାର ଦିନ। ହୁଏତ ତାକର୍ ଗୁଟେ ଟ୍ରିକ୍ ଏ ଇଟା, ମୁଇଁ ଫେର୍ ବି ଅବଜେକ୍ସନ୍ ନାଇଁ କରେ ମୁଇଁ ମନକେ, ଲେକିନ୍ ମତେ ତ ଟ୍ରିକ୍ ବାଗିର୍ ଲାଗଲା। କେନ୍ସି କେନ୍ ଜିନିଷ୍ ବି ଯେନ୍ ବି ମନା କରି ନାଇଁ ପାରେ, ଟ୍ରିକ୍ ବଢ଼ିଆ ଆପ୍ଲାଏ କରସନ୍। ଫେର୍ ବି କିଛି ନାଇଁ, ତାକର୍ ସେଟା କମେ ଧମେ ହଉ, ହେଥିରେ ମନା କରବାଟା ବି ନାଇଁ। ଆରେ ଏକରେ ପୂଜା କରବାଟା ଦୁଏ, ଯେନ୍ ଆମେ କେନ୍ଟା କି ମାନସୁଁ ତ ତାହାକେ, କି ଆମର ଲକ୍ଷ୍ମୀ ମା'କେ। ଏକରେ କୁଲାରେ ଧାନ୍ ଧୁନା ପଇସା ପୁସି ଚଉଲ୍ ଚୁଲା ଦେସନ୍, ତ ଆମେ ଧାନ୍ ନି ଦେଇ, ଯେହେତୁ ନୂଆ ନୂଆ ଧାନ୍ କମେଇକିନା ଆନିଛୁଁ, ତ ଫେର୍ ବି କେନ୍ଟା ବୋଲସନ୍ କି ନିଜର୍ ଭାବନା ଗୁଟେ ବି ଅଛେ, ଘରେ ଯୁତ୍ରା କରାଯାଏସି, ତାର୍ ସାଙ୍ଗେ ସାଙ୍ଗେ ଘରେ ନି ଖାଏବା ତକ୍ ତ କାହାକେ ଦିଆ ନି ଯାଏ, ହେଥିର୍ ଲାଗି ଧାନ୍ ନି ଦେଇକିନା ପଇସା ଦିଏନୁ। ତ ଧାନ୍ ଦେଇଥିଲେ ବି ପଇସା ଦେବାର୍କେ ପଡ଼ିଥିତା, ହେନ୍ତି ତ କିଛି ନି। ଲେକିନ୍ ଖୁସ୍ ଲାଗଲା ପହଲା କରି ଇ ମାନେ କିନେ ମମତା ତାକର୍ ହାତ୍ରୁ ଧରଲେ। ତ ଖନେ ଖନେ କେନ୍ଟା ଏପ୍ରିସିଏଟ୍ ହେବାର୍କେ ବି ପଡ଼ବା। ଭ୍ଲଗ୍ ଆମେ ଇନେ ଶେଷ କରୁଛୁଁ, ଆର୍ ଭିଡିଓ କେନ୍ତା ଲାଗଲା ଯେ କମେଣ୍ଟରେ ଜଣାବ ହୋ। ତ ଇମାନେ ଧରିଛନ୍ ଚଉଲ୍, ଏବେ ଚଉଲ୍ ଲଗାବେ। ଭିଡିଓକେ କରିଦେବ ଗୁଟେ ଲାଇକ୍ ଆର୍ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବ। ତ ଫ୍ରେଣ୍ଡ, ଆମେ ଭିଡିଓ ଇନେ ଶେଷ କରୁଛୁଁ, ବାଏ। ବାଏ। ବଡ଼ା ଲେଟ୍ରେ ବାଏ ହୋ।